ସମକୁ ମୋର୍ ଜୁହାର। ଆଜ୍ ହଉଛେ ଆମର୍ ସ୍ୱାଧୀନତା ଦିବସ। ଆଜ୍ ଆମେ 78 ନମ୍ବର ସ୍ୱାଧୀନତା ଦିବସ ମାନୁଛୁଁ। କେଁ ସାନ୍, କେଁ ବଡ଼୍, କିଏ ଧନୀ, କିଏ ଗରିବ୍, ଯିଏ ଯେନ୍ ଧର୍ମର୍ ହେଇଥାଉ, ଯେନ୍ ଜାତିର୍ ହେଇଥାଉ, ସଭେ ଆଜ୍ ଇ ପତାକା ତଲେ ସମାନ ଏକ ଠିଆ ହେଇକରି ଆମେ ସ୍ୱାଧୀନତା ଦିବସ ପାଳନ କରୁଛୁଁ। ମେ କି ଅଗଷ୍ଟ 15 ତାରିଖ ତିରଙ୍ଗା ପତାକା ତଲେ ଠିଆ ହେଇକରି ସେଲୁଟ୍ଟେ ମାରିକରି ଜନଗଣ ଗାଇଦେଲେ ଆତ୍ମାକେ ଶାନ୍ତି ମିଲସି, ଗରବ୍ ଥି ଛାତି ଫୁଲି ଉଠସି, ମନେ ତହକ ଆସି ଯାଏସି। ଗୁଟେ ଛୋଟ୍ କଥାନିନୁ ଆରମ୍ଭ କର୍ମା ଆଜିର୍ କଥା। ଜଣେ ବଡ଼୍ ଧନୀ ବ୍ୟବସାୟୀ ଥିଲେ, ଧନ୍ ଦରବ୍ ଯାହାକେ ଯେତେ, ଅଚାଲ୍ ଚାଲ୍ ସମ୍ପତ୍ତି, ନୌକର୍ ଚାକର୍ ବି କେତନି କେତେ। ସେମାନଙ୍କର୍ ଭିତରେ ଗୁଟେ ଖାସ୍ ନୌକର୍ ଥିଲା, ଯିଏ କି ମାଲିକ୍‌ର ଭଣାର୍ ଘର୍ କଥା ବୁଝୁଥିଲା। ହଠାତ୍ ଦିନେ ବେଲବୁଡ଼ାକେ ବାବୁର୍ ପାସ୍କେ ଆସ୍ଲା ଆର୍ କହେଲା, "ଆଜ୍ଞା, ଆଜ୍ ମୁଇଁ ବହୁତ ବଡ଼୍ ଖରାପ୍ ସପନ୍ଟେ ଭେଟ୍ଲି।" "କେଁ ସପନ୍?" "ହଁ ଆଜ୍ଞା, ଆପଣ ଯେନ୍ ଉଡ଼ାଜାହାଜ୍ ଥି କାଏଲ୍ ଯିମି ବୋଲୁଛନ୍, ହେ ଉଡ଼ାଜାହାଜ୍ ଏକ୍ସିଡେଣ୍ଟ ହେଇକରି ଜଲି ଯାଉଛେ ବୋଲି ମୁଇଁ ସପନ୍ ଭେଟିଛେଁ।" ବାବୁକେ ହାରୁ ଗୁହାରି କଲା ଆର୍ ବୁଝାଲା, "ନେଇ ଯାଉନ୍ ଆଜ୍ଞା, ଯଦି ଆପଣ ଗଲେ, ଏକ୍ସିଡେଣ୍ଟ ହେଇଗଲେ ଆମେ କେନ୍ତା କର୍ମୁ? ସବୁ ଭାସି ଯିବା, ଆପଣ ନି ଯେତେ ବୋଲେ ବନେ ହେତା।" ବାବୁ ବି ତାର୍ କଥା ମାନଲେ ଆର୍ ପ୍ରୋଗ୍ରାମ କ୍ୟାନସେଲ୍ କରିଦେଲେ। ସତ୍ କେ ସତ୍ ଆର ଦିନ ଉଡ଼ାଜାହାଜ ଏକ୍ସିଡେଣ୍ଟ ହେଇଗଲା ଆର୍ ବାବୁ ବଞ୍ଚିଗଲେ। ବାବୁ ତାର୍ ଉପରେ ଖୁସି ହେଇଗଲେ ଆର୍ ତାହାକେ ଡକାଲେ। ଡକେଇ କରି ନିଜର୍ ବେକର୍ ସୁନା ଚେନ୍କେ ହିଟେଇ କରି ତାହାକେ ପିନ୍ଧେଇ ଦେଲେ। ନୌକର୍ ଖୁସି ହେଇଗଲା। ତାପରେ କାଣା ଭାବଲେ ବାବୁ ଆର୍ କାଗଜ ଖଣ୍ଡେ ଭିତରୁ ଆନଲେ ଆର୍ ନୌକର୍କେ ଧରେଇ ଦେଲେ ଆର୍ ଘରକେ ଯା ବଏଲେ। ଉସତ୍ ହେଇକରି ପୁରା ଘରକେ ଗଲା। ଘରେ ତାର୍ ସ୍ତ୍ରୀକେ କାଗଜଟା ଦେଖାଲା। ତାର୍ ସ୍ତ୍ରୀ ସେ କାଗଜକେ ପଢ଼ଲା, ସେଥି ଲେଖା ହେଇଛେ, "କାଏଲ୍ଠାନୁ ଆଉ ନି ଆସ୍ବୁ ନ, ତୋର୍ ଚାକରି ଗଲା।" ବାବୁ ତାହାକେ ଚାକରିନୁ ବାହାର କରିଦେଇଛନ୍। କେଁ ହେଲା ଯେ ବାବୁ ତାହାକେ ଚାକରିନୁ ବାହାର କଲେ, ତାର୍ ଉତ୍ତରଟା ଭାବୁଥାଉନ୍। ଆଜି ତାର୍ କାରଣଟା ଶେଷ୍କେ କହେମା, ବାବୁ ତାହାକେ ଚାକରିନୁ କେଁ ହେଲା ଯେ ବାହାର କଲେ ଯେ। ମନେ ପକଉନ୍, ଦିନ ଥିଲା, ସାଧାରଣ ହଇଜା ଗୁଟେ ହେଲେ ଲୋକ୍ ପୋକ୍ ମାଛି ବାଗିର୍ ମରି ଯାଉଥିଲେ। ଦୁଇ ବେଲା ଦୁଇ ମୁଠା ଭାତ୍ ମୁଠେ ଖାଇବାର୍କେ ନି ପାଉଥାଇ ଯେ ଥିର୍ ପିଇ କରି ଶୋଉଥିଲେ। ଇଟା ବେଶୀ ଦିନର୍ କଥା ନୁହେଁ ସେ। ଆମେମାନେ ଶୁନିଛୁଁ ଆର୍ ଦେଖିଛୁଁ ବି। ଏଜ୍ ଆମେ ଶାନ୍ତି ଥି ଭାତ୍ ମୁଠେ ଖେଇ ପାରୁଛୁଁ। ଠିଆ ହେଇକରି ଇ ଜାତୀୟ ପତାକା ତଲେ ସ୍ୱାଧୀନତା ଦିବସ ପାଳନ କରି ପାରୁଛୁଁ। କାହାର ଲାଗି? କାହାର ଲାଗି? ସେମାନଙ୍କୁ ଯଦି ଏଜ୍ ବାଗିର୍ ଦିନେ ମନେ ନି ପକାମା ବଏଲେ ଆମର୍ ଚରା ହଜମ ହେବା କେଁ? ଆଜି ମନେ ପକାମା ସେ ମହାନ ପୁରୁଷମାନଙ୍କୁ। ମନେ ପକଉନ୍ ମହାତ୍ମା ଗାନ୍ଧୀର୍ କଥା। ବୁପୁରା ନିଜର୍ ଘର୍ ଦୁଆର୍ ଛାଡ଼ି କରି ଇନ ସେନ ବୁଲି କରି ଭାରତକେ ମୁକଲାବାର୍ ଲାଗି ଲାଗି ପଡ଼ଲା। ତାର୍ ପାଖେ କାଣା ଥିଲା? ଛୋଟ୍ ଗୁଟେ ବାଡ଼ି ଆର୍ ଆଁଠୁ ନି ପହୁଞ୍ଚୁଥିବା ଗୁଟେ ଧୋତି। ସେ ଯାଇକରି ଫେର୍ ଇଂରେଜ ସରକାରକେ ଇଂଲଣ୍ଡ ନ ଡରେଇ କରି ପଲେଇ ଆଇଲେ। କାଣା ଥିଲା ତାକର୍ ପାସେ? ଖାଲି ସତ୍ୟ ଆର୍ ଅହିଂସା। ଯେତେବେଲେ ଲଣ୍ଡନ ନ ଇଂରେଜ ସରକାର କହେଲେ, "ମିଷ୍ଟର ଗାନ୍ଧୀ, ଆମେ ଚାହେଲେ ଗୁଲି ବନ୍ଧୁକ ଥି ତମକୁ ଇହାଦେ ଇନ ଉଡ଼େଇ ଦେମୁ।" ମହାତ୍ମା ଗାନ୍ଧୀ ହସି ହସି କହେଲେ, "ହେଟା ଆର୍ କାହାକେ ଡରାବ? ଦୀପାବଲି ବେଲକେ ଆମର୍ ଭାରତକେ ଆସବ, ହେନ୍ତାଟା ଆମର୍ ଛୁଆମାନେ ଫୁଟେଇ କରି ଖେଲସନ୍ ଫଟକା।" ଭୁଲି ପାରମା ତାଙ୍କର୍ ବଲିଦାନ? ସୁଭାଷ ବୋଷ, ସେ କହେଲେ, "ଇ ଗୁରା ସରକାର ଏନ୍ତା ନି ବୁଝେ। ଇଟାର ଜବାବ ଆମକୁ ପଥରରେ ଦେବାର୍କେ ପଡ଼ବା। मुझे खून दो, मैं तुम्हें आज़ादी दूंगा।" ସିଭିଲ ସର୍ଭିସ ପରୀକ୍ଷା ଛାଡ଼ି କରି, ଚାକରି ଛାଡ଼ି କରି ବନ୍ଧୁକ ଉଠାଲେ। ଇଂରେଜ ସରକାର ତାହାକୁ ନଜରବନ୍ଦୀ କରି ରଖିଥିଲା। ସକାଲ ପୁଆକେ ସମକିରର୍ ଆଁଖି ଧୁଏଲ୍ ଝିଟି କରି ଦିନର୍ ଦିହିପହରେ ଛୁ ପହଞ୍ଚିଗଲେ ଜର୍ମାନୀ, ଜାପାନ। ଇଂରେଜ ସରକାର ବାଘ ଛୁଆକେ ପୁଆଲ ଥି ଢାବମି ବୋଲୁଥିଲା। ସେନୁ ବନ୍ଧୁକ ଉଠାଲେ, ଆଜାଦ ହିନ୍ଦ ଫୌଜର ଲିଡର ହେଲେ, ଇଂରେଜ ସରକାରର ନିଦ୍ ହଜେଇ ଦେଲେ। ଏଜ୍ କାଣା ଆମେ ତାହାକୁ ମନେ ନି ପକେଇ କରି ରହିପାରମା? ବାବା ସାହେବ ଆମ୍ବେଦକର, ଗୁଟେ ଗରିବ ଘରର ଛୁଆ, ମା ବୁଆର 14 ନମ୍ବର ଛୁଆ, ବିଦେଶକେ ଯାଇକରି ପାଠ ପଢ଼ିକରି 32-32ଟା ଡିଗ୍ରୀ ହାସଲ କରିକରି ଲେଖିଦେଲେ ଭାରତର ସମ୍ବିଧାନ। ତାହାକୁ କାଣା ଭୁଲିଯିମା? କଥାଥି କହେସନ୍, ଘର ଘୁସିଆକେ ପହନା ଡରା। ନିଜର ଘର ଭିତରେ ଥାଇକରି ଯଦି ପେନ୍ ଗିଲାସେ ବୁଡ଼େଇ କରି ପିଇ ନି ପାରମା, ତାର୍ନୁ ବଡ଼ ଆର୍ ଦୁଃଖ କାଣା ଅଛେ? 200 ବରଷ ତକ୍ ଆମର୍ ଲୋକ୍ ତରାପଟିଆ ଅଜେଇ ହେଇକରି ଗୁରା ସରକାରର ହୁକୁମ ମାନୁଥିଲେ। ଏଜ୍ ସେମାନଙ୍କର ବଲିଦାନ ଲାଗି ଆମେ ସାମ୍ନାରେ ଠିଆ ହେଇକରି ତାଲି ମାରି ପାରୁଛୁଁ। ଏଜ୍ ସେମାନଙ୍କର ବଲିଦାନ ଲାଗି ଆମେ ଖୁସି ହେଇକରି ନିଜର ପତାକାକେ ଫର୍ ଫର୍ ଉଡ଼େଇ ପାରୁଛୁଁ। ଭାଇ ଆର୍ ବହେନମାନେ, ଛୋଟିଆ ଘଟଣା ଗୁଟେ କହେମି। ଭାରତ ସେ ଭାରତ ନେନ, ବହୁତ ବଦଲି ଗଲାନ। ଇ ବଛରେ ଯେତେବେଲେ ରୁଷିଆ ୟୁକ୍ରେନ ଯୁଦ୍ଧ ଲାଗଲେ, ୟୁକ୍ରେନକେ ଡାକ୍ତରୀ ପଢ଼ି ଯିବାର ଲାଗି ପିଲାମାନେ ଯାଇଥାନ୍। ସେ ଭିତରେ 10 ଜଣ ପିଲା ଗୁଟେ ଘର ଭିତରେ ଫସି ଯାଇଛନ୍। ଗୁଟେ ହଉଛେ ବାଂଲାଦେଶର, ଆର୍ ଜଣେ ହଉଛେ ଶ୍ରୀଲଙ୍କାର, ଆର୍ ବାକି ଆଠ ଜଣ ହେଉଛନ୍ ଭାରତର। 10 ଜଣ ଭିତରେ ଭରି ହେଇଛନ୍। ବାହାରେ ବନ୍ଧୁକ ଫୁଟୁଛେ, ଗୁଲି ବରସୁଛେ, ଡରେ ମରେ ଶୁଇଛନ୍। ବାଂଲାଦେଶ ବାଲା କହେଲା, "କେନ୍ତା କର୍ମା ପିଲେ, ବାହାରେ ଖାଲି ଢୋ ଢା ଗୁଲି ଫୁଟୁଛେ, ମିସାଇଲ୍ ଆରୁ ମୋର୍ଟାର ମାଡ଼ ହଉଛେ, ସବୁଆଡ଼େ ହଲି ଯାଉଛେ।" ଶ୍ରୀଲଙ୍କା ବାଲା କହେଲା, "ଦେଖ ତ ବୋ, ବଞ୍ଚିବାର ଆଶା ନି, ହେଲେ ଇ ଭାରତ ବାଲେ କେନ୍ତା ଅଚିନ୍ତା ଅଛନ୍? ହଏ ବୋ, ତମକୁ ଚିନ୍ତା ନି ଲାଗବାର କେଁ?" ଭାରତ ମାନଙ୍କର ପିଲାମାନଙ୍କର ଭିତରୁ ଜଣେ କହେଲା, "ଆମେ କାଣାକେ ଚିନ୍ତା କରମୁ? ଆମର୍ କଥା ଚିନ୍ତା କରବାର୍ ଲାଗି ଆମର୍ ଦେଶ ଅଛେ। ନ୍ୟୁଜ୍ ଦେଖ, କାଣାକେ ଦେଖୁଛ? ନ୍ୟୁଜ୍ ଦେଖ। ବଞ୍ଚାବାର ଲାଗି ଉଡ଼ାଜାହାଜ ରେଡି ହେଲାନ ଭାରତନ। ଅପରେସନ୍ ଗଙ୍ଗା। ଭାରତ ହେଉ କି ଭାରତ ବାହାରେ ଆମର୍ ଦେଶର ଲୋକର ସୁରକ୍ଷା ଲାଗି ଆମେ ଲାଗି ପଡ଼ସୁଁ, ମାଡ଼ି ଯାଏସୁଁ।" ବନ୍ଧୁଗଣ, ଗୁଟେ କଥା ମନେ ରଖିଥିବ, ଯେତେବେଲେ ବିପଦ ପଡ଼ସି, ସେତେବେଲେ ନିଜର ଲୋକ୍ ହିଁ ଆଗକେ ଆଏସନ୍ ଆର୍ ଝପେଇ ହେସନ୍। ପରହର ଲୋକ୍ ତ ତାଲି ମାରିକରି ମଜାକ୍ ଉଡ଼ାସନ୍। ଭାରତନୁ ସିଧା ଫୋନ୍ ଗଲା ରୁଷିଆକେ। କିଛି ସମୟ ଲାଗି ଯୁଦ୍ଧ ବନ୍ଦ ହେଇଗଲା। ଉଡ଼ାଜାହାଜ ଗଲା ସିଧା ୟୁକ୍ରେନକେ, ଆର୍ ସେନୁ ଲୋକକୁ ଉଦ୍ଧାର କରି କରି ଆନଲା। କେନ୍ ଦେଶର ଉଡ଼ାଜାହାଜ ବାହାରଲା? ସିଙ୍ଗାପୁର ଏୟାରଲାଇନ୍ସ ନୁହେଁ କି ଆମେରିକାନ ଏୟାରଲାଇନ୍ସ ନୁହେଁ, ଇଣ୍ଡିଆନ ଏୟାରଲାଇନ୍ସ। ଆମର ନିଜର ଲୋକ୍ ଏୟାର ଇଣ୍ଡିଆର ଛଅ ଛଅଟା ଉଡ଼ାଜାହାଜ ରେଡି ହେଇଗଲେ। ଖାଲି ଭାରତର ଲୋକ୍ ନାଇଁ, ସେ ବାଂଲାଦେଶର ପିଲା ଆର୍ ଶ୍ରୀଲଙ୍କାର ପିଲାକେ ବି ସେମାନେ ଆନିକରି ଆସଲେ ଆର୍ ହସି ହସି କରି ସେ ଉପରେ ଘରକେ ଫିରଲେ। ଇଟା ହଉଛେ ଆମର ପରିଚୟ। ବସୁଧୈବ କୁଟୁମ୍ବକମ୍, ସାରା ପୃଥିବୀ ଆମର ଲୋକ୍ ଆନ୍, ଇଟା ହଉଛେ ଆମର ଭାବନା। ଇହାଦେ ମନେ ପକାମା ସେ ସପନ କଥାକେ। ଦୁହିଁ ସ୍ୱାମୀ ସ୍ତ୍ରୀ ପହଞ୍ଚି ଗଲେ ମାଲିକ ପାସ୍କେ। ଇ ତ ଭଲ୍ କାମ କରୁଥିଲେ ଆଜ୍ଞା, କେଁ ହେଲା ଯେ ତାକୁ ଚାକରିନୁ ବାହାର କରିଦଉଛନ୍? ମାଲିକ କହେଲେ, ଇତାକେ ମୁଇଁ ଭରସା କରି କରି ସିକ୍ୟୁରିଟି ଗାର୍ଡ ଯୁଗୁଆ ରଖିଛେଁ। ଆର୍ ଇ ଆସିକରି ଇନ ଘର୍ କାଣା ଯୁଗୁବା, ଦିନର୍ ବେଲେ ଚଉକିଥି ଶୁଇକରି ସପନ ଦେଖୁଛେ। ଇ ଯଦି ଶୁଇକରି ସପନ ଦେଖବା ବଏଲେ ମୋର୍ ସପନ କେତେବେଲେ ପୂରା ହେବା? ଭାଇମାନେ, ସପନକେ ନେଇକରି ଆମର୍ ଆଘର୍ ରାଷ୍ଟ୍ରପତି ଅବଦୁଲ କଲାମ କହିଛନ୍, ସପନ ହେଟା ନେଇ ସେ ଯେନ୍ଟା ଆମେ ଖଟେ ଶୁଇକରି ଦେଖସୁଁ, ସପନ ହଉଛେ ସେଟା ଯେନ୍ଟା ଆମକୁ ଶୁଇ ନି ଦିଏ। ହଁ ମୋର୍ ଭାଇ ବହେନ୍ ମାନେ, ଖଟ୍ ପାରିକରି ଶୁଇଲେ ନି ହୁଏ, ଖଟବାର୍କେ ପଡ଼ବା। ସପନକେ ହକିକତରେ ବଦଲାବାର୍ ଲାଗି ଦିନ ରାତ ମେହନତ କରବାର୍କେ ପଡ଼ବା। ଆସୁନ୍, ଏଜ୍ ଶପଥ ନେମା, ଇ ତିରଙ୍ଗା ପତାକା ତଲେ 2047 ମସିହା ତକ୍ ଆମର୍ ଦେଶକେ ଗୁଟେ ଆତ୍ମନିର୍ଭର ବିକଶିତ ଭାରତ ବନାବାର ସପନକେ ପୂରା କର୍ମା। ଧନ୍ୟବାଦ।